ନୂଆଖାଇ ଦିନ ସକାଲୁ ସକାଲୁ ଉଠିକିନା ମୁଇଁ ପିଇଦେଲି ଟିକେ ଜୁସ୍, ତାପରେ ଷ୍ଟାଇଲ୍ ମାରିକିନା ଟିକେ କରିଦେଲି ମୁଇଁ ସ୍କିନ୍ କେୟାର, କେନ୍ଜି କି ବିନା ସ୍କିନ୍ କେୟାରରେ ତ ମୁଇଁ ବାହାରକେ ଯାଏ ଏକା ନାଇଁ, ସେଥିର୍ ଲାଗି। ତାପରେ ଖାନା ବନେଇ ଯାଏସି ବଏଲା ବେଲକେ ଇମାନକେ ଦେଖିଲି, ଇଟା ହଉଛେ ମୋର୍ ଭାଇ ମାନେ, ଯେନ୍ ମାନେ କି ପୁରା ଚୁଡ଼ା ଖାଇବା କାଜେ ମରି ଯାଉଛନ୍, ତ ସେଥିର୍ ଲାଗି ଜଲ୍ଦି ଜଲ୍ଦି କାମ୍ କରୁଛନ୍। ଆଉ ଇ କାଢୁଛେ କାଣା ଇଟା, ଧାନ୍ କେ କାଢୁଛେ, ଇନୁ ଚୁଡ଼ା ବନା ହେବା। ଆର୍ ଇ ତ ପୁରା ମନ୍ ଧ୍ୟାନ୍ ଦେଇକିନା ପୁରା ତାର୍ କାମ୍ ରେ ଲାଗି ପଡିଛେ ଭଲସେ। ଇମାନକର୍ କାମ୍ ଦେଖିକିନା ମୁଇଁ ଭାବଲି କି ଚାଲ ମୁଇଁ ବି ଟିକେ କାମ୍ କରିନେସି। ମୁଇଁ ଛାନୁଛେ ଏଇଟା ପନିର, ତାର୍ ସାଙ୍ଗେ ଖାନା ପିନା ବି ମୋର୍ ଚାଲିଛେ। ସବୁ କିଛି ଆଇଟମ୍ ବନାବାକେ ତ ଟିକେ ଟାଇମ୍ ଲାଗ୍ବା ନା, ସେଥିର୍ ଲାଗି। ଆଉ ବନିଗଲା ନା ଆମର୍ ପନିର, ଇଟା ଦହି ଖଟା, କରଡି ଭଜା, ଆଉ ଦେଖ ଇଆଡ଼େ ପିଠା ବନା ଚାଲିଛେ ପୁରା। ସବୁ କାମ୍ ସିଆଡ଼େ ଚାଲିଥାଉ, ଆଉ ଆମେ ହେଇଯିମା ଏବେ ଟିକେ ରେଡି। ଆଉ ଦେଖ ମୁଇଁ କେନ୍ତା ଷ୍ଟାଇଲ୍ ମାରୁଛେ, ନୋଜ୍ ପିନ୍ ମୋର୍ ହାଇଲାଇଟ୍ ଦିଶୁଛେ ପୁରା। ଆଉ ଏବେ ତ ଆମର କିଛି କାମ୍ ନି, ସେଥିର୍ ଲାଗି ବକବାସ୍ କଥା ମାନେ ହେଇକିନା ଟିକେ ମାଡ଼ ଲାଗୁଛୁ ଆମେ ମାନେ। ବକବାସ୍ କଥା ହେଇ ସାରିଲା ପରେ ଦେଖ ଇଆଡ଼େ ପୂଜା ବି ଆମର ଷ୍ଟାର୍ଟ ହେଇଗଲା ନା। ସମଲେଶ୍ୱରୀ ମାକେ ଫାର୍ଷ୍ଟ ପୂଜା କରାହେସି, ଫିର୍ ଆମେ ଆମର ଗାଡ଼ିକେ ବି ପୂଜା କଲୁ। ଆଉ ମତେ ଦେଖ, ମୁଇଁ ଜଷ୍ଟ ଫଟୋସୁଟ୍ ଲାଗି ଇଟା କାଣା କାଣା ମାନେ ନାଟ କରିଛେ। ଲାଷ୍ଟକେ ଧାନକେ ବି ନେଇ ଛାଡ଼ଲି, ତାକେ ଧରିକିନା ବି ଗୋଟେ ଭିଡିଓ ବନିଗଲା। ଆଉ ଇଆଡ଼େ ଦିଆ ହେଲା ନା ଆମର ଲାଗି ପ୍ରସାଦ, ଖାଇମୁ ଏବେ। ଖାଇ ସାରଲୁ, ଫେର୍ ନା ବଡ଼ ଲୋକକେ ସବକେ ଜୁହାର କରବାଟା। ବାପରେ, ମୋର୍ ଅଣ୍ଟା ଅଣ୍ଟି ସବୁ ଦୁଖି ଗଲା ନା ଜୁହାର କରି କରିକିନା। ଏବେ ଛୋଟଟା ମାନେ ମୋର୍ ନୁ ଆଶୀର୍ବାଦ ନଉଛନ୍, ଦେଖଲା ବେଲେ ମୋର୍ ବଡ଼ ବଡ଼ ଦିଶୁଛନ୍ ମାନେ। ଜୁହାର କରି ସାରଲା ପରେ ଆର୍ ପେସେନ୍ସ ନି ନା, ବଡ଼ ଲୋକ୍ ମାନେ ଇଟା ଆମର୍ ଖାଉଛନ୍, ତାପରେ ଇଟା ଆମେ ଖାଉଛୁ ଆମର୍ ଖାନା। ଖାନାରେ ଅଛେ କରଡି ଭଜା, ମିର୍ଚା, ତରକାରୀ, ପାଏସ୍, ଆଉ କାଣା ଅଛେ ଇଟା? ମସରୁମ ଦେଖଉଛେ, ହଁ, ଦାଲ୍ ଦେଖ, ପନିର ଦେଖ, ଚିପ୍ସ, ଖଟା, ସାଲାଡ, ପିଠା, ଏତ୍କି ସାରା ଆଇଟମ୍ ମୁଇଁ ଖାଉଛେଁ ଏବେ। ଚାଲ, ଏତ୍କିରେ ସରଲା ଆମର୍ ନୂଆଖାଇ, ବାଏ ବାଏ।